ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ ଆଉ ବହୁତ ଖୁସ୍ ବି ଅଛୁଁ। ଆଉ ଏତ୍କି ଖୁସି କାଁ ହେଲା ଯେ ଅଛୁଁ ଆଜି, କାଲି ତ, ଆପଣମାନେ ଟିକେ ଟିକେ ଗେସ୍ କରି ପାରୁଥିବେ, ଜାନିଥିବେ ନ ଥମ୍ବନେଲ୍ ଦେଖିକରି। ଆଉ କାଲି ବି କହିଥିନି ମୁଇଁ ବେହେରା ଆଜ୍ଞାର ବର୍ଥଡେ ଅଛି 25 ତାରିଖ ବୋଲି। ଆଉ ଆଜି ତ 25 ତାରିଖ ଏ, ଜୁନ୍ 25, ତାକର ବର୍ଥଡେ। ତ many many happy returns of the day Behera ଆଜ୍ଞା, ହ୍ୟାପି ବର୍ଥଡେ। ଭଗବାନ ତମକୁ ଆଶୀର୍ବାଦ କରୁନ୍ ଆଉ ସବୁ ଡ୍ରିମ୍ ତମର ଆର୍ ମୋର୍ ଭଗବାନ ପୂରା କରୁନ୍। ଆମର୍ ଦୁଇ ଜଣଙ୍କର ଯୋଡ଼ି ସବୁବେଲେ ସଲାମତ ରଖୁନ୍ ଆଉ ଆମେ ଯେନ୍ତା ରହିସୁଁ ହେନ୍ତା ମସ୍ତ ଖୁସିରେ ସବୁଦିନେ ରହିସୁଁ। ଆପଣମାନେ ଟିକେ ଦୁଆ କରବେ ବେହେରା ଆଜ୍ଞା ଲାଗି ଆଉ ମୋର୍ ଲାଗି। ମତେ କେତେ ଗରମ ଲାଗୁଛେ ଦେଖୁନ୍। ବେଲେ ଟାଇମ୍ ବନେ ହେଲାନ, 10:30 ହେଲାନ। ମୁଇଁ ଅଫିସ୍ ଯିମି, ରେଡ଼ି ହେଇଛେଁ ଇହାଦେ। ତାର୍ ଆଗରୁ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବଏଲି। ତ ଆଜି ଆମର୍ ବେହେରା ଆଜ୍ଞାର ବର୍ଥଡେ, ଆପଣମାନେ ୱିଶ୍ କରିଦେବେ ବେହେରା ଆଜ୍ଞାକେ। ବାକି ଭିଡ଼ିଓଟା ଆମେ କାଲି ଦେଖମା, ବର୍ଥଡେ ଦିନେ ତାକର କାଣା କାଣା ବନଉଛେଁ। ଆଜି ତ ନି ପାରେ ସେୟାର କରି। ବ୍ରେକଫାଷ୍ଟ ସକାଲୁ ବନେଇଛେଁ, ରାଇଟ୍, ପୁରୀ ବନାମି କେଁ ବଏନି ଯେ ନି ବଏଲେ। ତ ହେଟା ସବୁ କାଲି ଦେଖମା। ଆର୍ କାଣା ଲଞ୍ଚରେ ବନାମି, ଆର୍ ଡିନରରେ କାଣା ବନାମି, ହେଟା ମାନେ ସବୁ ଆଜି ଗୁଟେ ସିମ୍ପଲ୍, ଯାହା କାଲିରେ ବନେଇଥିନି ବୋଲୁନ୍ ବେଲେ 24 ତାରିଖରେ ଯେନ୍ ଯେନ୍ ଜିନିଷ୍ ବନେଇଛେଁ, ଟିକେ ଟିକେ ସୁଟ୍ କରିଛେଁ, ବେଶୀ ସୁଟ୍ ନି କରି। ଅଫିସ୍ ଯିବାର ଅଛେ, ଆପଣମାନେ ଜାନିଛନ୍, ତ ବେଶୀ ସୁଟ୍ ନି କରି ପାରବାର୍ ନ। ତ ହେଟା ମାନେ ଟିକେ ଟିକେ ଦେଖମା, ଭିଡ଼ିଓ ଆପଣ ଏନ୍ଜୟ କରୁନ୍। ରାତିରେ ଯେନ୍ଟା ବନେଇଛେଁ, ହେଟା ଭଲସେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଗକେ ଦେଖିବେ ଭିଡ଼ିଓ ଆପଣମାନେ। ଆଉ ଖୁସ୍ ଲାଗୁଛେ, ହେଥିର୍ ଲାଗି ବହୁତ ଖୁସ୍ ଲାଗୁଛେ, ଭଲ୍ ଦିନଟେ। ବାକି ବେହେରା ଆଜ୍ଞାକେ କହେଲି କେକ୍ କୁକା ଟିକେ ଆନମା କେଁ ବଏନି ଯେ କେହି ନି ନ ହୋ, ଆଉ କାଣା କେ ଆମେ ତିନି ଜଣ ସେଲିବ୍ରେଟ୍ କର୍ମା, କେକ୍ କାଟ୍ମା, ନି କରୁନ ବଏଲେ। ଆଉ ମୋର୍ ମା ବାପା ଠାନ୍‌କେ ଯିମା କେଁ ବଏନି ଯେ ବି ନାଇଁ ଥଉ ବଏଲେ। ମା ବାପା ବି ଏକଲା ଅଛନ୍, ଭାଇ ଆର୍ ଭାଇ ବହେନ୍ ନି ନ, ତାକର୍ ମା ଘରକେ ଯାଇଛନ୍, ହେଥିର୍ ଲାଗି। ଆଉ ହେନ୍ତା କଥା, ବେହେରା ଆଜ୍ଞା ତ ନି ବୋଲୁଛନ୍, ଫେର୍ ବି ଦେଖମା, ଯଦି ସନ୍ଧ୍ୟା ତକ୍ ହଁ ବୋଲବେ କି କାଣା ହେବା ବ୍ୟବସ୍ଥା ବେଲେ ଆପଣମାନଙ୍କର ସାଙ୍ଗେ କାଲି ସେୟାର କରମି। ଆଉ କାଲି ଦେଖିବେ କେନ୍ତା କେନ୍ତା କରି ସେୟାର କନା ଯେ। ତ ଠିକ୍ ଅଛି, ଆଜିର୍ ଭିଡ଼ିଓ ଦେଖୁନ୍ ଆପଣମାନେ, ଏନ୍ଜୟ କରୁନ୍, ଭଲ୍ ଲାଗ୍ବା ବୋଲି ଭାବୁଛେଁ। କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ। ତ ଇଟା ଭାତ ବସେଇ ଦେଇଛେଁ ସକାଲୁ ସକାଲୁ, ଆଉ ଡାଲି ବି ବସେଇ ଦେଇଛେଁ। ଅଫିସ୍ ଯିବାର ଅଛି, ଆପଣମାନେ ଜାନିଛନ୍, ବେଲେ ଦୁଇଟା ଏକା ସାଙ୍ଗେ ବସେଇଛେଁ ଜଲ୍ଦି ହେବା ବୋଲିକରି। ଆଉ ରନ୍ଧା ବଢ଼ା ବି କରବାର୍ ଅଛି ନା। ଦେଖୁନ୍, ଡାଲି ବି ହେଇଯାଉଛି ନ, ଇହାଦେ ଉତରେଇ ଦେମା ନ, ଭାତ ବି ଗାଲି ଦେମା ନ, ଭାତ ବି ହେଲାନ। ଇଟା ମୁଇଁ ଗାଲି ଦେଲି ନ ଦେଖୁନ୍। ଆଉ ଆମର୍ ଡାଲି ବି ରେଡ଼ି ହେଇଗଲାନ। ଇ ଜାଗାରେ କାଢ଼ି ଦେମା ଆମର୍ ଡାଲିକେ। ଆଉ ମୁଇଁ ଇଟା କଙ୍କଡ଼ୋ ଆଉ ଆଲୁ ଭଜା ବନେଇଦେଲି ନ ଦେଖୁନ୍। ସେୟାର ନି କରିନ, ସେୟାର କଲେ ଟିକେ ଟାଇମ୍ ବହୁତ ଲାଗ୍ସି ନା, ଇ ସୁଟ୍ କଲେ ସେୟାର ବୋଲୁଛେଁ ଦେଖୁଛନ୍। ତ ହେଥିର୍ ଲାଗି ଆଉ ଇଟା ପଣସ୍ ମଞ୍ଜିର ଭଜା ବନାମି। ପଣସ୍ ମଞ୍ଜି ଆଉ ଆଲୁକେ ସିଝେଇ ଦେଇଥିନି। ଆଲୁକେ ବଡ଼ ବଡ଼ କରି ଟିକେ କାଟି ଦେଇଛେଁ, ଆଉ ପଣସ୍ ମଞ୍ଜିକେ ଟିକେ ଛୋଟ୍ ଛୋଟ୍ କରି କାଟିଛେଁ। ସିଝାଲା ପରେ, ତ ଏଇଟା ଭାଜି ଦଉଛେଁ ତାୱାରେ, ଭଜା ବି ବହୁତ ଭଲ୍ ଲାଗ୍ସି। ଆଉ ତରକାରୀ ତ ଆପଣମାନେ ବନଉଥିବେ, ଆଉ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ବି କରିଛେଁ ତରକାରୀ, ଆଉ ହେଥିର୍ ଲାଗି ଭଜା ବି ଟିକେ ସେୟାର କରିଦେସି ବଏଲି। ଦେଖୁନ୍, ଡାଲି କାଢ଼ିଦେଲିନ, ଆଉ ଭଜା ବି ଇଟା ଜଲ୍ଦି ହେଇଯାସି। ଦେଖୁନ୍, କ୍ରିସ୍ପି କରି ଲାଲ୍ ଲାଲ୍ କରି ଭାଜି ଦେବେ, ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ମୁଇଁ ଆଜି ବେଶୀ ରନ୍ଧା ବଢ଼ା ସେୟାର ନି କରିନ, ଦୁଇପହରଟା ଲଞ୍ଚରଟା। ଅଫିସ୍ ଯିବାର ଥିଲା ବେଲେ ରାନ୍ଧି ବାଢ଼ି କରି ରେଡ଼ି କରି କରି ଇଟା ଅଫିସ୍ ବାହାରମା ଆମେ ଇହାଦେ। ସବୁ ହେଇଗଲା। ଦେଖୁନ୍, ମୋର୍ ରନ୍ଧା ବଢ଼ା ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ତାପରେ ଇଟା ଅଫିସ୍ ଗଲି, ଆଉ ଅଫିସରୁ ଆସ୍ନି ଆଉ ତାପରେ ଇଟା ସନ୍ଧ୍ୟାରଟା ଏ। ସନ୍ଧ୍ୟାରେ ଇଟା ମୁଇଁ ପୁଟଲ୍ ପହେଲା କାଟି ଦେଇଥିନି ଧୁଇ କରି ବଲୁନ୍, ଆଉ ତେଲ୍ ଟିକେ ଦେଇକରି ଇଟା ଭାଜି ଦେମା। ମୁଇଁ ଫ୍ରାଏ କରିଦଉଛେଁ, ଆପଣମାନେ ଚାହେଲେ ଛାନି ପାରବେ। ଭେଜ୍ କଢ଼େଇ ଟାଇପ୍‌ର ବନାମା, ବାକି ପନିର୍ ଏଡ଼୍ ନି କରୁନ ଆମେ। ପନିର୍ ଅଛେ, ବାକି କାଲି ମୁଇଁ ପନିର୍‌ର କୋଫ୍ତା ବନାମି ବୋଲଛେଁ ବେହେରା ଆଜ୍ଞାଙ୍କର ବର୍ଥଡେ ଲାଗି, ଆପଣମାନେ ତ ଜାନିଛନ୍। ଆଉ ତାହାକୁ ପନିର୍‌ର ବେଶୀ ଡିଶ୍ ଭଲ୍ ନି ଲାଗେ, ବାକି ତାକର୍ ଲାଗି ଚିକେନ୍ ହେବା। ସକାଲେ ଲଞ୍ଚରେ ଚିକେନ୍ ବନେଇଦେମି, ଆଉ ରାତି ପନିର୍ ଟିକେ ବନାମି ବୋଲି ଭାବୁଛେଁ। ପନିର୍‌ର କୋଫ୍ତା ବହୁତ ଦିନୁ ନି ବନାବାର୍, ମତେ ବି ଭଲ୍ ଲାଗ୍ସି। ଆଉ ଏଟା ସବୁ ଭେଜିଟେବୁଲ୍ ମାନେ ଧୁଇ ଧୁଆ କରି ରଖିଛେଁ, ନି କାଟବାର୍ ତାଲି କାଟମା ଆମେ। ବେଲେ ମୁଇଁ ଗାଜର୍ ନେଇଛେଁ, କ୍ୟାପ୍ସିକମ୍ ନେଇଛେଁ, ଆଲୁ ନେଇଛେଁ, ଫୁଲକୁବି ନେଇଛେଁ, ଆଉ ପୁଟଲ୍ ନେଇଛେଁ। ଆପଣମାନଙ୍କର୍ ନ ଆଉ ବି ଜାଣା ଥିବା, ଆପଣମାନେ ଏଥିରେ ଏଡ଼୍ କରିପାରବେ। ବହୁତ ଟେଷ୍ଟି ଲାଗ୍ସି। ପୁଟଲ୍‌ର ଫ୍ରାଏ ଟିକେ ଜହ କରି ସାରଲା ପରେ ହେଥିରେ ଏକା ଗାଜର୍, ଆଲୁ କାଟିକିରି ପକେଇଦେନି ଦେଖୁନ୍। ଆଉ ଫୁଲକୁବି ଆମେ ଅଲଗା ଫ୍ରାଏ କର୍ମା, ଇତାର୍ ସାଙ୍ଗେ ନି ଫ୍ରାଏ କରୁଁ, ହେଟା ମୁଇଁ ରଖିଛେଁ କାଟିକରି ଧୁଇ କରି। ଆଉ କ୍ୟାପ୍ସିକମ୍ ଆଉ ପିଆଜକେ ଆମେ କଚା କଚା ପକାମା, ହେଟାକେ ଫ୍ରାଏ ନି କରୁଁ। ଆଉ ଏଟା ଟମାଟୋ ପାଞ୍ଚ ଛଅଟା ନେଇଛେଁ ମୁଇଁ, ବେଶୀ ଟିକେ ଟମାଟୋ ନେମା। ଆଉ ଇଟା ମଗଜ, କାଜୁ, ପିଆଜ ସବୁ ରେଡ଼ି କରିକି ରଖିଛେଁ। ପିଆଜ ଦୁଇଟା ହେଟା ଆମେ ବଡ଼ ବଡ଼ କରି କାଟମା, ଯେନ୍ତା ଚିଲିରେ ପଡ଼ସି ହେନ୍ତା, ବାକି ତିନିଟାକେ ପେଷ୍ଟ ବନାମା ଆମେ। ଇଟା ଦେଖୁନ୍, ପରିବା ଆମର୍ ଫ୍ରାଏ ହେଇଗଲାନ। ଆପଣମାନେ ଚାହେଲେ ଛାନି ବି ପାରବେ, ମୁଇଁ ଫ୍ରାଏ କରି ଦଉଛେଁ ସବୁକେ। ତ ଫ୍ରାଏ ହେଇଗଲାନ, କାଢ଼ିଦେମା। ତାପରେ ଇଟା ଫୁଲକୁବିକେ ବି ଫ୍ରାଏ କରିଦେଇଛେଁ। ଆଉ ଆପଣମାନେ ଚାହେଲେ ସବୁ ଛାନି ପାରବେ। ଆଉ ଦେଖୁନ୍ ଇଟା, ତାପରେ ଇଟାକେ ଫ୍ରାଏ କରିଦେମା ଆମେ ସବୁକେ। ଟମାଟୋ, ଆମର୍ ପିଆଜ, ଲେସୁନ୍, ଅଦା ଆଉ ହେ ମିର୍ଚାକେ ଆଉ ଇ ମଗଜ ଆଉ କାଜୁକେ ତେଲରେ ଆଉ ଜିରା ଟିକେ ଫ୍ରାଏ କରିଦେମା। ଆଉ ହେଟାକେ ବନାମା ଆମର୍ ପ୍ୟୁରି। ବେଲେ ଇଟା ତାର୍ ମସଲା ବୋଲୁନ୍। ଇଟା ବି ମୁଇଁ ଥରେ ସେୟାର କରିଥିନି ଆପଣମାନଙ୍କର୍ ସାଙ୍ଗେ, ଆପଣମାନେ ହେ ଭିଡ଼ିଓ ନି ଦେଖିଥିବେ ବୋଧେ, ନୂଆ ନୂଆ ଯେତେବେଲେ ଚ୍ୟାନେଲ୍ ଖୋଲିଥିନା। ତ ଦେଖୁନ୍, ଇଟା ତେଲ୍ ଗରମ ହେଇଥିଲାନ ବେଲେ ସବୁ ପକେଇ ଦେଇଛେଁ ମୁଇଁ, ଟମାଟୋ, ପିଆଜ, ଲେସୁନ୍, ଅଦା। ଆଉ ତାପରେ ଇଟା ଟିକେ ଫ୍ରାଏ ହେଇସାରିଲେ ଜିରା ପକାମା ଆଉ ମଗଜ ଆଉ ଯେନ୍ କାଜୁ ହେଟା ପକାମା। ଇହାଦେ ପକେଇଦେମା ବେଲେ ହେଟା ପୁଡ଼ିଯିବା ନା, ହେଥିର୍ ଲାଗି ଇହାଦେ ଦେଖୁନ୍ ପକେଇଦେନା କାଜୁ ଆର୍ ମଗଜ ଆଉ ଜିରା ଟିକେ ବି ପକେଇଦେମା। ଦେଖୁନ୍, ଆଉ ଏଟାକେ ଫ୍ରାଏ କରିଦେମା 2-3 ମିନିଟ୍, ଆଉ ଥଣ୍ଡା ହେଲେ ପ୍ୟୁରି ବନେଇଦେମା। ତ ଠିକ୍ ଅଛି, ଆପଣମାନେ ଭିଡ଼ିଓ ଦେଖୁଥାଉନ୍। ଆଉ ଇଟା ଦେଖୁନ୍, ପିଆଜ ଆଉ କ୍ୟାପ୍ସିକମ୍‌କେ ହେନ୍ତା ବଡ଼ ବଡ଼ କରି କାଟି ଦେଇଛେଁ। ଆଉ ଇଟା ମୋର୍ ମସଲା ମାନେ ବାହାର କରିଦେଇଛେଁ, ମିଟ୍ ମସଲା, କାଶ୍ମୀରୀ ରେଡ୍ ଚିଲି ପାଉଡର, ହଲ୍ଦି ପାଉଡର, ଟିକେ ଚିନି ନେମା ଆମେ, ଟିକେ ସୁଇଟ୍ ଫ୍ଲେଭର ଭଲ୍ ଲାଗ୍ସି। ଆଉ ହେଟା ସବୁ ମସଲା ମାନେ ଅଛି ଆମର୍ କିଚେନ୍ କିଙ୍ଗ ମସଲା, ଆଉ ଆପଣମାନେ ଚାହେଲେ ମ୍ୟାଗି ମସଲା ବି ଟିକେ ଆଡ଼୍ କରିପାରବେ। ଇଟା ଚା ବନେଇ ଦେଇଛେଁ, ବେହେରା ଆଜ୍ଞା ଏଇଥିଲେ ନ ତ, ହେଥିର୍ ଲାଗି। ଆଉ କଢ଼େଇରେ ଟିକେ ତେଲ୍ ପକେଇଦେନା ଆମେ, ସେ କଢ଼େଇ ଏକା ନେଇଯାଇଛେଁ ନ ମୁଇଁ। ଆଉ ଗୁଟେ କଞ୍ଚା ମିର୍ଚା ପକେଇଦେନି ଟିକେ ଭାଙ୍ଗି କରି, ଆଉ ପିଆଜ ଆର୍ କ୍ୟାପ୍ସିକମ୍‌କେ ଏକା ସାଙ୍ଗେ ପକେଇଦେମା। ମୁଇଁ ଦୁଇଟାକେ ବେଶୀ ଫ୍ରାଏ ନି କରେ, ମତେ ଟିକେ କଚା କଚା ଥିଲେ ଭଲ୍ ଲାଗ୍ସି। ଆପଣମାନେ ଚାହେଲେ ବେଶୀ ଫ୍ରାଏ କରିପାରବେ। ଆଉ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି ଏନ୍ତା ବି ବନାଲେ। ଆପଣମାନେ ବି ବନଉଥିବେ, କମେଣ୍ଟ କରବେ ମତେ, ଆପଣମାନଙ୍କୁ କେନ୍ତା ଲାଗ୍ସି ଯେ ବତାବେ। ଆଉ ଦେଖୁନ୍, ଆମେ ଯେନ୍ ପେଷ୍ଟ ବନେଇଥିନା, ହେଟାକେ ପକେଇଦେମା ଇହାଦେ ସବୁକେ। ଆଉ ଇଟା ମୁଇଁ 24 ତାରିଖ ବନେଇଥିନି, 24 ତାରିଖ ଆମର୍ ଡିନର୍‌ରେ। ତ ଆପଣମାନଙ୍କର୍ ସାଙ୍ଗେ ଇଟାକେ ସେୟାର କରିଦେସି ବୋଲି ଭାବଲି। ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ଦେଖୁନ୍, ମୋରଟା ପୁରା କଚା କଚା ଅଛି, ଆପଣମାନେ ଚାହେଲେ ଆଉ ଟିକେ ଫ୍ରାଏ କରିପାରବେ। ଆଉ ତାପରେ ସବୁ ମସଲା ମାନେ ଆଡ଼୍ କର୍ମା ଆମେ। ହଲ୍ଦି ଇଟା ଆଡ଼୍ କରିଦେନି ମୁଇଁ, ଆଉ ତାପରେ ଚିନି ଟିକେ ଆଡ଼୍ କରିଦେନି। ଆପଣମାନେ ଚାହେଲେ ଚିନି ସ୍କିପ୍ କରିପାରବେ, ବାକି ଟିକେ ସୁଇଟ୍ ଫ୍ଲେଭର ଭଲ୍ ଲାଗ୍ସି ଆମକୁ। ତ ମୁଇଁ ଚିନି ହେଟା 1.5 ଚାମଚ ବାଗିର୍ ହେବା ଆଡ଼୍ କରିଛେଁ। ଆଉ ତରକାରୀ ବି ଟିକେ ବେଶୀ ବନଉଛେଁ ନା ମୁଇଁ, ହେଥିର୍ ଲାଗି। ଆଉ ଏଇଟା ଆମର କାଶ୍ମୀରୀ ରେଡ୍ ଚିଲି ଟିକେ ଆଡ଼୍ କରିଛେଁ। ଟିକେ ଟିକେ ଆଡ଼୍ କର୍ମା, ବେଶୀ ରାଗ ଲାଗ୍ବା ନା, ଆମେ ଗୁଟେ କଞ୍ଚା ମିର୍ଚା ବି ଆଡ଼୍ କରିଥିନା। ଆଉ ବେଶୀ ରାଗ କଲେ ବେହେରା ଆଜ୍ଞାକେ ପସନ୍ଦ ନି ଲାଗେ, ହେଥିର୍ ଲାଗି। ଆଉ ଇଟା ଆମର୍ ଯେନ୍ ମିଟ୍ ମସଲା ଟିକେ ଆଡ଼୍ କରିଛେଁ ମୁଇଁ। ଭଲ୍ ଲାଗ୍ସି, ତାର୍ ଫ୍ଲେଭର୍ ମତେ ଭଲ୍ ଲାଗ୍ସି। ଆଉ ଇଟା ଆମର୍ କିଚେନ୍ କିଙ୍ଗ ମସଲା ଏ। କିଚେନ୍ କିଙ୍ଗ ମସଲା 2 ଚାମଚ ବାଗିର୍ ଏଡ଼୍ କରିଦେମା, ଛୋଟ୍ ଚାମଚ ମୋର୍ଟା, ଆପଣମାନେ ଚାହେଲେ 1 ଚାମଚ ଏଡ଼୍ କରିପାରବେ। ଆଉ ଫ୍ରାଏ କରିଦେମା ମସଲାକେ ଟିକେ ଭଲ୍ କରି। ଆଉ ତାପରେ ସବୁ ଭେଜିଟେବୁଲ୍ ଏଡ଼୍ କରିଦେମା। ଆପଣମାନେ ପାଖେ ଧନିଆ ପତର୍ ଥିବା ବେଲେ ଟିକେ ଏଡ଼୍ କରବେ। ମୋର୍ନ ଧନିଆ ପତର୍ ନି ଥାଇ, ହେଥିର୍ଲାଗି ମୁଇଁ ଏଡ଼୍ ନି କରିନ। ଆଉ ଦେଖୁନ୍, ଇଟା ଆମର୍ ମସଲା ଫ୍ରାଏ ହେଇଯାଉଛେନ, ଇହାଦେ ନୁନ୍ ଟିକେ ବି ପକେଇଦେମା ଆମେ, ଭଲ୍ ହେବା, ଜଲ୍ଦି ଫ୍ରାଏ ହେଇଯିବା। ତାପରେ ସବୁ ଭେଜିଟେବୁଲ୍ ଏଡ଼୍ କରିଦେମା ଆଉ 5-7 ମିନିଟ୍ କଷିଲା ବାଗିର୍ କରିଦେମା, ଟିକେ ଢାବି ଢାବି କରି ଏଥିରେ, ତ ଇତାର୍ ଫ୍ଲେଭର୍ ସବୁ ଭେଜିଟେବୁଲ୍ରେ ମିଶିଯିବା। ତ ରେଡ଼ି ହେଇଯିବା ଆମର୍ ଭେଜ୍ କଢ଼େଇ, ସିମ୍ପଲ୍ ଭେଜ୍ କଢ଼େଇ। ଇଟା ପନିର୍, ଗ୍ରୀନ୍ ମଟର୍ ଆଉ ବିନ୍ସ ଟିକେ ପକାବାର୍ କଥା, ତ ହେଟା ମାନେ ମୋର୍ନ ଆଭେଲେବୁଲ୍ ନି ଥାଇ, ତ ମୁଇଁ ନି ପକେଇ। ପନିର୍ ଅଛେ ମୋର୍ନ, ବାକି ମୁଇଁ ଜାନିକରି ନି ପକେଇ ପନିର୍। କାଲି ଫେର୍ ପନିର୍ର କୋଫ୍ତା ବନାମି ବୋଲୁଥିନି ନା, ହେଥିର୍ ଲାଗି। ଆପଣମାନେ ଚାହେଲେ ଇଥିରେ ଯାଣା ବି ଏଡ଼୍ କଲେ ଚଲବା। ତ ଦେଖୁନ୍, ଆମର୍ ଇଟା ବି ପକେଇଦେଲିନ ମୁଇଁ ସବୁ ଭେଜିଟେବୁଲ୍। କେତେ ସୁନ୍ଦର ଦିଶୁଛେ, ପୁରା ଲଟପଟା ହେବା, ବଢ଼ିଆ ହେବା। ପାଣି ପୁଡ଼ା ଏଡ଼୍ ନି କରୁଁ, ପାଣି ଦେଲେ ଭଲ୍ ନି ହୁଏ। ଏନ୍ତା ଏକା ଫ୍ରାଏ ଟାଇପ୍ର ହେବା, ଭଲ୍ ଲାଗ୍ସି। ଆଉ ଦେଖୁନ୍, ଇଟା ରେଡ଼ି ହେଇଯାଉଛେନ। ତାପରେ ଆମେ ରୁଟି ବନାମା, ଅଟା ମୁଇଁ ଚଟକି ଦେଲିନ। ଆଉ ଆପଣମାନେ ଲାଷ୍ଟ ତକ୍ ଭିଡ଼ିଓକେ ଏନ୍ଜୟ କରୁନ୍। ଆଉ ଭେରା ଆଜ୍ଞାକେ ୱିଶ୍ କରିଦେବେ ତାକର୍ ବର୍ଥଡେ ଲାଗି, ଆଉ ତାକର୍ ଲାଗି ଟିକେ ଭଗବାନ ପ୍ରାର୍ଥନା କରିଦେବେ। ଦେଖଲେ ଫ୍ରେଣ୍ଡ ମାନେ ଆମର୍ ଭିଡ଼ିଓ। ଆଉ ଇଟା ମୁଇଁ ଅଫିସ୍ ନୁ ଆନିନ, ଦେଖୁନ୍ ପୁରାପୁରି ଝାଲ୍ ନାଲ୍ କେନ୍ତା ଲାଗିଯାଉଛେ, ଗରମ ଲାଗୁଛେ। ଫିର୍ ବି ବର୍ଷା ପାଗ କରିଛେ, ଫିର୍ ବି ଗରମ ଲାଗୁଛେ। ଆଉ ଟିକେ କଥା ହେଇଦେସି ବଇନି, ଭିଡ଼ିଓର ଏଣ୍ଡିଂ କରିଦେସି ବଇନି। ଆପଣମାନେ ତ ଭିଡ଼ିଓ ଦେଖିଲେ, କଥା ଲାଗୁଛେ, ତ କେନ୍ତା ଲାଗଲା ବତାବେ ମତେ, କମେଣ୍ଟ କରବେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲି। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ କମେଣ୍ଟ କରବେ। ଯେନ୍ ମାନେ ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ, ପାଖେ ଥିବାର ବେଲ୍ ଆଇକନ୍ ବି ବଜେଇଦେବେ। ଆଉ ଇ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଲେ, ହେଥିର୍ଲାଗି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।